ଜୁହାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେବ, ପ୍ରସାଦ ନ୍ୟୁଜ୍ ଚ୍ୟାନେଲ୍ ସୋସିଆଲ ମିଡ଼ିଆକେ। ତ ବନ୍ଧୁଗଣ, ଆପଣ ଦେଖିପାରୁଥିବେ, ଇଟା କଲସ ଯାତ୍ରା ହେଇଛେ, 1008ଟା କଲସ ଯାତ୍ରା। ସୂଚନା ଅନୁସାରେ ମୁଇଁ ଯେତ୍କି ଖବର କରିଛେଁ, 1008ଟା କଲସ ଯାତ୍ରା ହେଇଛେ। ଇ ଯାତ୍ରା ହଉଛେ ପାଇକମାଲନୁ ନେଇକରି ନୃସିଂହନାଥ ହାରାହରି 5 କିଲୋମିଟର କଲସ ଯାତ୍ରା ହେବା। ଆର୍ ଇ ଯାତ୍ରା ଆପଣମାନେ ଜାନିପାରୁଥିବେ କାଏଁ ଯାତ୍ରା ଏ ଯେ ମୁଇଁ ତ ଆଗରୁ ଭିଡ଼ିଓ ବନେଇ ସାରିଛେଁ। ତ ବନ୍ଧୁଗଣ, ଇଟା ହଉଛେ ବ୍ରହ୍ମ ଅଣାକ୍ଷର ଶାନ୍ତି ମହାଯଜ୍ଞ ବୋଲିକରି କରାଯାଉଛେ ନୃସିଂହନାଥରୁ। 22 ତାରିଖନୁ ଆରମ୍ଭ ହଉଛେ, 22/12/2023ରୁ ଆରମ୍ଭ ଏ, ଆରୁ ଦୀର୍ଘ 5 ଦିନ ଧରିକରି ଇ ଯାତ୍ରା ଆୟୋଜନ କରାଯିବାର ବ୍ୟବସ୍ଥା କରାଯାଇଛେ। ଆପଣ ଦେଖିପାରୁଥିବେ, ଇଟା ହଉଛେ ପାଇକମାଲ ମେନ୍ ଛକ୍, ମୁଖ୍ୟ ଛକ୍, ନରସିଂହନାଥ ଯିବାର ଗେଟ୍। ହେଟା ଆପଣମାନେ ଦେଖିପାରୁଥିବେ, କେତେ ମାନେ ଭିଡ଼୍, କେତେ ଭିଡ଼୍, ହଜାର ହଜାର ଲୋକ୍ ବଏଲେ ଇନ ନିନ। ବହୁତ ସଂଖ୍ୟାରେ କଲସ ଯାତ୍ରା ହଉଛେ, ଯେନ୍ଟା କି 1008ଟା କଲସ ଯାତ୍ରା ହଉଛେ, ମୁଇଁ ଯେତ୍କି ଖବର କରିକରି ଆପଣମାନକୁ ବତଉଛେଁ। ତ ବନ୍ଧୁଗଣ, ଇନ କେତେ ରିସେ ଲୋକ୍ ଜମା ହେଇଯାଇଛନ୍, ଆପଣମାନେ ଦେଖବେ। ଇଟା ନରସିଂହନାଥ ଯିବାର ବାଟ୍, ଇଟା ନରସିଂହନାଥ ଯିବାର ବାଟ୍ ଏ। ଆର୍ ଦୁହି ଆଡ଼େ ପୁରା ଯେନ୍ତା କି ଭୁବନେଶ୍ୱର କଟକରେ ଯେନ୍ତା ଘାଏ କିଛି ଅଟକି ଗଲେ ଟ୍ରାଫିକ୍ କେନ୍ତା ଜାମ୍ ହେଇଯାଏସି, ହେନ୍ତା ଭଲିଆ ଜାମ୍ ହେଇଯାଇଛେ। ମୁଇଁ ଆପଣମାନକୁ ଦେଖାମି, ଆପଣମାନେ ଦେଖାଉଥାଉନ୍, ଇ ଭିଡ଼ିଓକେ ଶେଷ ତକ୍ ଦେଖୁନ୍। ନରସିଂହନାଥ ପହଞ୍ଚିବାର ଯେନ ପୂଜା ହେବା, ସେ ଜାଗାକେ ବି ମୁଇଁ ଯାଇକରି ଭିଡ଼ିଓ କରିଛେଁ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆପଣ ଦେଖିପାରବେ, ଜାଣିପାରବେ କେନ୍ତା କରି ଇନୁ ଚାଲିକରି ଯାଇଛନ୍ ଆରୁ କେନ୍ତା ସେନୁ ତାଙ୍କର୍ ମଣ୍ଡପକେ ପହଞ୍ଚିଛନ୍, ସେଟା ଆପଣମାନେ ଜାଣିପାରବେ, ଦେଖିପାରବେ। ତ ବନ୍ଧୁଗଣ, ଆପଣକେ ମୁଇଁ ଆଉ କାଣା କହେମି? ଇଏଦେ ଦେଖୁନ୍, ଇଟା ନରସିଂହନାଥ ଯିବାର ବାଟ୍, ଆରୁ ହଜାର ହଜାର ଲୋକ୍ ବଲବାରଟା ବି ଇନ ନାଇଁନ, ବହୁତ ସଂଖ୍ୟା ଭଲିଆ ଲାଗ୍ସି। ହଜାର ହଜାର ଲୋକ୍ କଲସ ଯାତ୍ରା କରି କରି ଇଟା ନରସିଂହନାଥ ଅଭିମୁଖେ ବାହାରିଛନ୍। ବନ୍ଧୁଗଣ, ସୂଚନା ଅନୁସାରେ ଯେନ ତାକର୍ ପୂଜା ମଣ୍ଡପ ଅଛେ, ସେନ ମୁଇଁ କିଛି ସାଧୁ ବାବା ସାଙ୍ଗେ କଥା ହେଇଥିଲି ଯେ ସେମାନେ କହିଥିଲେ ଇଟା ମାଲିକାନୁ ଲେଖା ହେଇଛେ, ସେଥିର୍ ଲାଗି ବୋଲିକରି ଇ ଯଜ୍ଞ ଯାତ୍ରାଟା କରାହଉଛେ, ବ୍ରହ୍ମ ଅଣାକ୍ଷର ଶାନ୍ତି ମହାଯଜ୍ଞ ବୋଲିକରି ସେମାନେ ସୂଚନା ଦେଇଥିଲେ। ତ ବନ୍ଧୁଗଣ, ଇଟା ହଉଛେ ମାନେ ପ୍ରେମ ସମ୍ପର୍କର, ସମସ୍ତଙ୍କର ମିଲାମିଶାର, ସମସ୍ତଙ୍କୁ ଜାଗ୍ରତ କରବାର୍ ଲାଗି, ସମସ୍ତଙ୍କୁ ଏକତା କରବାର୍ ଲାଗି, ସମସ୍ତେ ମିଲିମିଶି କରି ପ୍ରେମ ଶ୍ରଦ୍ଧାରେ ରହେବାର୍ ଲାଗି ଇ ଯଜ୍ଞ ଯାତ୍ରାଟା ଆୟୋଜନ କରାଯାଉଛେ ବୋଲିକରି ତାଙ୍କର୍ ସେନର୍ ସାଧୁମାନେ କହିଛନ୍। ଆର୍ ଗୁଟେ ଭିଡ଼ିଓ ବି ମୁଇଁ ଆପଣମାନଙ୍କୁ ସେ ବାବଦେ ମାନେ ଦେଇଛେଁ, ଆପଣମାନେ ଜାନିପାରବେ। ତ ବନ୍ଧୁଗଣ, ଦେଖୁନ୍, ମାନେ ଯେତେ ଆଉଥିଲେ ବି ନେଇ ସରବାର୍, ମାନେ କେତେ ଲୋକ୍ ଅଛନ୍ ଯେ, କେତେ ମା ମାନେ ଅଛନ୍, କେତେ ମାନେ ଲୋକମାନେ ଅଛନ୍, କେତେ ମାନେ ସିଆଡ଼େ ଟ୍ରାଫିକ୍ ଜାମ୍ ହେଲା ଭଲିଆ ସିଆଡ଼େ ଗାଡ଼ି ମଟର ଜାମ୍ ହେଇଗଲାନ, ପଛଆଡ଼େ ବି ଜାମ୍ ହେଇଯାଇଛେ। ଏ ଦେଖୁନ୍, ମାନେ କେନ୍ତା ଜାମ୍ ହେଇଯାଉଛେ। ଆରୁ ଆପଣମାନେ ଦେଖୁଥାଉନ୍, ଇଟା ନରସିଂହନାଥ ଯିବାର ରାସ୍ତା ଗେଟ୍, ଯେନ୍ଟା ମୁଇଁ ଆପଣମାନକେ ଦେଖାଲି। ଇହାଦେ ଦେଖୁନ୍, ମାନେ ଯେତେ ଆଉଛନ୍ ଯେ କେତେ ଦୂର୍ ତକ୍ ଅଛେ ଯେ କେ ଜାନେ। ଭିଡ଼ିଓକେ ଆପଣ ଦେଖୁଥାଉନ୍, ମୁଇଁ ପୁରା ଇନୁ ପାଇକମାଲ କ୍ରସ୍ କରବାର୍ ତକ୍ ଦେଖାମି, ପାଇକମାଲନୁ ନରସିଂହନାଥକେ ଯେନ୍ ଯିବାର ବାଟ୍ ସରବାର୍ ତକ୍ ମୁଇଁ ଆପଣମାନକେ ଦେଖାମି। ଆପଣ ଭିଡ଼ିଓ ଦେଖୁଥାଉନ୍, ଅପେକ୍ଷା କରି କରି ଦେଖୁଥାଉନ୍। ଆପଣଙ୍କୁ ତ ଘଣ୍ଟା ଘଣ୍ଟା ସମୟ ନି ଲାଗେ, ହେଲେ 2-3 କି 4 ମିନିଟ୍ ଲାଗ୍ବା। ସବୁ ହେଇକରି 11 କି 11.5 ମିନିଟ୍ ହେବା, 11, 11.5 ମିନିଟ୍ ହେବା ଟୋଟାଲ୍ ଭିଡ଼ିଓଟା। ଆପଣମାନଙ୍କୁ ଘଣ୍ଟା ଘଣ୍ଟା ଦେଖବାର୍ ନି ପଡ଼େ। ଆପଣ କିଛି ସମୟ ଦେଇକରି ଦେଖୁନ୍, ଇ କଲସ୍ ଯାତ୍ରାର ଉପଭୋଗ କରୁନ୍ ଭିଡ଼ିଓ ମାଧ୍ୟମରେ, ପ୍ରସାଦ ନ୍ୟୁଜ୍ ଚ୍ୟାନେଲ୍ ସୋସିଆଲ ମିଡ଼ିଆ ମାଧ୍ୟମରେ। ତ ଦେଖିପାରୁଥିବେ ଆରୁ କେତେ ଦୂର୍ ତକ୍ ଲାଇନ୍ ଅଛେ, ଆର୍ କେତେବେଲେ ସରବା ଯେ ଆମେ ବି ସୁଟିଂ କରି କରି ଠିଆଡ଼ ହେଇ ହେଇ ଆମେ ଦେଖୁଁ ଆରୁ କେତେ ଲମ୍ବା ଅଛେ। ସରି ସରି ଆଉଛେ ବାଗିର୍ ଲାଗଲାନ। 1008ଟା ବଏଲା ବେଲ୍କେ ବି ଇନ ନାଏନ। 1008 କଲସ୍ ଯାତ୍ରା ପାଇକମାଲରୁ ନୃସିଂହନାଥ ବ୍ରହ୍ମ ଅଣାକ୍ଷର ଶାନ୍ତି ମହାଯଜ୍ଞ ଲାଗି ଆୟୋଜନ କରାଯାଉଛେ। ଆଜି ହଉଛେ 22/12/2023 ମସିହାର କଥା। ତ ବନ୍ଧୁଗଣ, ପାଇକମାଲରେ ଆମେ ଏଡ଼କି କଲସ୍ ଯାତ୍ରା କେଭେ ନେଇ ଦେଖିଥାଇ। ଯେନ୍ମାନେ ଦେଖିଥିଲେ ଦେଖିଥିବେ, ହେଲେ ମୁଇଁ ତ କେଭେ ନେଇ ଦେଖି। ବନ୍ଧୁଗଣ, ପହେଲା ଥର କରି ମୁଇଁ ଦେଖିଛେଁ ଇ ପାଇକମାଲ ନରସିଂହନାଥ ଅଞ୍ଚଳରେ 1008ଟା କଲସ୍ ଯାତ୍ରା ବଲବାରଟା। ମୋର୍ ଜୀବନରେ ଇଟା ପହେଲା ଥର ବୋଲିକରି ମୁଇଁ ଦେଖୁଛେଁ। ଆରୁ ମତେ ବି ଉତ୍ସାହ ଲାଗୁଛେ ଏତ୍କି ଲୋକର୍ ମିଲାମିଶାକେ ଦେଖିକରି। ସେ ଯାହା ବି ହଉ, ସେ ଯାଣା ବି ହଉ, କିନ୍ତୁ ଏତ୍କି ଲୋକ୍ ଏକଜୁଟ ହେଇକରି ମିଲାମିଶା ହେବାରଟା ସବକରନୁ ବଢ଼େଟେ କଥା ଏ, ବଡ଼ କଥା ଏ। ତ ବନ୍ଧୁଗଣ, ଆପଣ ଦେଖୁନ୍, ଇହାଦେ ନରସିଂହନାଥ ପହଞ୍ଚି ଆଇଲେନ। ଇଟା ଆପଣମାନେ ଦେଖୁନ୍, ଇନୁ କେନ୍ତା କେନ୍ତା କରି ଆଏବେ, କେନ୍ତା କେନ୍ତା ହେବା। ମୋର୍ ଦ୍ୱାରା ଯେତ୍କି ହେଇଛେ ଆପଣମାନକୁ ମୁଇଁ ଭିଡ଼ିଓ ମାଧ୍ୟମରେ ଦେଖାଉଛେଁ। ବନ୍ଧୁଗଣ, ପ୍ରସାଦ ମହାଦେବ ମୁଇଁ, ପ୍ରସାଦ ନ୍ୟୁଜ୍ ଚ୍ୟାନେଲ୍ ସୋସିଆଲ ମିଡ଼ିଆ ମାଧ୍ୟମରେ। ତ ଚାଲୁନ୍ ବନ୍ଧୁଗଣ, ଆପଣମାନେ ଦେଖୁନ୍, ଉପଭୋଗ କରୁନ୍ ଆଉ ଆନନ୍ଦ ନଉନ୍। ପ୍ରସାଦ ମହାଦେବ ଭିଡ଼ିଓକେ ଭଲ୍ ପାଏବାର୍ ଦଉନ୍, ପ୍ରସାଦ ମହାଦେବ ନ୍ୟୁଜ୍କେ ଆପଣମାନେ ସପୋର୍ଟ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆରୁ ଆଗକେ ନଉନ୍ ବୋଲିକରି ମୁଇଁ ଆଶା ରଖିଛେଁ, ଯଦ୍ୱାରା କି ମୁଇଁ ମୋର୍ ଦ୍ୱାରା ଯେତ୍କି ହେବା ଭିଡ଼ିଓ ମାଧ୍ୟମରେ ଆପଣମାନକୁ ଦେଖାବାର୍ ଲାଗି ମୁଇଁ ସୋସିଆଲ ମିଡ଼ିଆକେ ବାହାରି ଆଇଛେଁ। ତ ବନ୍ଧୁଗଣ, ସମସ୍ତଙ୍କୁ ମୋର୍ ତରଫରୁ, ପ୍ରସାଦ ମହାଦେବ ତରଫରୁ ସମସ୍ତଙ୍କୁ ଦିଲ୍ ସେ ଜୁହାର। ଯେଉଁ ଭାଇ ଭଉଣୀମାନେ କଳସ ଯାତ୍ରା କରିଛନ୍ତି, ସମସ୍ତଙ୍କୁ ନିବେଦନ, ନିଜ ହାତରେ କଳସ ଧରିଥାନ୍ତୁ। ଆପଣଙ୍କୁ ଧରିକି ଆଣିବା ପାଇଁ ସେଇଠି ଆଜ୍ଞା ଅପେକ୍ଷା କରିବ କଳସ। ବନ୍ଦ କରିବ, ସେଇଠି ତଳକୁ ରଖିବା। ସମସ୍ତେ କଳସ ହାତରେ ଧରିଥିବ, ସବୁ ମଣ୍ଡପକୁ କଳସ ଯିବ, ସମସ୍ତେ କଳସ ହାତରେ ଧରିଥିବ। ଠେଲା ଠେଲା ହୁଅନ୍ତୁ ନାହିଁ, ଶାନ୍ତି ଶୃଙ୍ଖଳା ସହ ରକ୍ଷା କରନ୍ତୁ। ଧୀରେ ଧୀରେ ପୂଜକମାନଙ୍କ ହାତକୁ ମୁଖ୍ୟ କଳସ ଯାଇସାରିଲା ପରେ। ବନ୍ଧୁଗଣ, ଆପଣମାନଙ୍କୁ ମୁଇଁ ଗୁଟେ ଅନୁରୋଧ କରୁଛେଁ, ଲାଇକ୍ କରିଦଉନ୍ ଆର୍ ନୂଆ କରି ଆଏବେ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍।